ତମର କାନ୍ଦୁଥିବା ଥିଲା, ହଁ। ରାଧା ନାଁ ଡାକିଦେଲା କହେବ। ଯେତେବେଲେ ମାନେ 12ଟା ଭଉଣୀ ଜନ୍ମ ହେଇଥିନୁ, ହଏ, ହଏ। ନାଁ ତ ଥିଲା କାନ୍ତି ସମାନ, ହଁ। ରାଧା ନାଁ କିଏ ଦେଲା ବୋଲଛନ୍? ହଏ, ହଏ। ଏ ମା, ରାଧା ନାମ ନାରଦ ଯେ ଦେଲେ, ଟିଏ ତୋର ନଣନ୍ଦେ ମୋର, ଶୁଣ ଶୁଣ ମୋର ଜନ୍ମ ଉତ୍ତର। ମୋର ରାଧା ଜନ୍ମଟା ହେଲାନ ନେ? ନାଇଁ ହେଲା। ହାଁ? କେନ୍ ପୁରାଣ ଅଛେ ଟିକେ କହେବ? ଓଏ, ରାଧା ଜନ୍ମ କେନ୍ ପୁରାଣେ ଅଛେ? ହଏ, ହଏ। ଏ ମା, ଯଦେବ କହେ ଗୀତେ ମା, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗ। ହେ 84 ପୃଷ୍ଠା ରେ ପ୍ରମାଣ ଲୋ ନଣନ୍ଦ ଶୁଣ। ନଈର ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। ନଈର ପାଏନ୍ ଛଲକିଲା, ସୁରୁନ ନିର୍ମଳ। କେଡ଼େ ରଙ୍ଗେ କୁସ୍ତକ ସଜିଥିଲା ରେ ମନ ଭାଙ୍ଗି ଗଲା। ନଈର ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। ନଈର ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକି। ବୁଗା ଗୁଟେ ଧରିକିରି ହେ ନନି, ଇହାଦେ ମୋର୍ ରାଧା ଜନ୍ମ ହେଲା ନନି। ଆଗରୁ କଥା ରହିଗଲା, ରାଧାର ଗର୍ଭ ଜ୍ଞାନ ଟିକେ କହେବ ବୋଲୁଛେ। ହେ ନନି, ଗର୍ଭ ଜ୍ଞାନ ବେଲେ କାଣେ କେ କହେସ ସବୁ ହେନ୍? ଏ ମାତା ଗର୍ଭରେ ଛୁଆଟେ ସଞ୍ଚାର ହଉଛେ। ହଁ। ସେ କଥା ତମକୁ ପଚାରୁଛେ ଏଇଟା। ହେ ନନି, ହଁ। ଯଦି ଛୁଆମାନେ ମାର୍ ପେଟ୍ ଭିତରେ ଥାଇକିରି ଏତେ କଥାବାର୍ତ୍ତା ଜାଣୁଥିତେ ନନି, ହଁ, ହଁ। ମର୍ତ୍ତ ମଣ୍ଡଳରେ ଜନ୍ମ ଗ୍ରହଣ ନାଇଁ କରତେ ନନି। ହଏ, ହଏ, ହଏ। ଆଚ୍ଛା, ତମେ ବି ତ ତମର ମାର୍ ପେଟ୍ ଭିତରେ ଥିଲ, ହଁ, ହଁ। ହେଲେ ତମର ହାତ ଗୋଡ଼, କାନ୍ ନାକ କେନ୍ଟା କେତେ ଦିନେ ହେଇଥିଲା କହ ତ? ମୁଇଁ ତ ନି ଜାନବାର ଯେ ବହୁ ହେଥିରେ ତମକୁ ପଚରାଉଛେ। ବୋଇଲେ ଜନ୍ମ ତ କହେଲ, ହଏ, ହଏ। ଯେତେବେଲେ ତମର ମାର୍ ପେଟ୍ ଭିତରେ ତମେ ଥିଲ, ହଏ, ହଏ। ଇ ହାତ ଗୋଡ଼, କାନ୍ ନାକ କେନ୍ଟା କେତେ କେତେ ଦିନ ହେଇଥିଲା ବୋଲଛନ୍? ହଏ, ହଏ। ଆଗ ପ୍ରଥମେ ତାଳୁକା 9 ଦିନରେ, ହଁ। ଏ ମା, ପ୍ରଥମେ ତାଳୁକା 9 ଦିନରେ, ଆଗ କପାଲ ହେଲା 18 ଦିନରେ, ଏ ମା, କପାଲ ହେଲା 18 ଦିନରେ, ଆଗ 27 ଦିନେ ଚକ୍ଷୁ ହୋଇଲା। ଛୁରି କରି ବୁଝାଲି କହେନି କେଁ? ଛୁରି କରି ବୁଝାଲି ନି କହେବାର ନନି। ଚକ୍ଷୁ ଅର୍ଥାତ୍ ହେଲା ଆଖି, 27 ଦିନ ଆମର ଦି ଆଁଖଟା ତିଆର ହେଇଥିଲା। ଆଗ 27 ଦିନ ଚକ୍ଷୁ ହୋଇଲା, ଏ ମା, 36 ଦିନରେ ନାସା, ଆଗ 45 ଦିନ ମୁଖ, 54 ଦିନରେ କର୍ଣ୍ଣ। କର୍ଣ୍ଣ ବହୁତେ କର୍ଣ୍ଣ ଅଛନ୍। ମହାଭାରତରେ ଗୁଟେ କୁନ୍ତୀଙ୍କର କର୍ଣ୍ଣ ଅଛନ୍, ରାଧାଙ୍କର ଗୁଟେ କର୍ଣ୍ଣ ଅଛନ୍। ସେ କର୍ଣ୍ଣ ମାନକେ ନାଇଁ କହେବାର ନନି। କର୍ଣ୍ଣ ବେଲେ ସରି ମତରେ ଆମର ଦୁଇ କାନକେ କହୁଥିନି। 54 ଦିନରେ ଆମର ଦୁଇ କାନଟା ତିଆର ହେଇଥିଲା। ଆଗ 54 ଦିନରେ କର୍ଣ୍ଣ, ଏ ମା, 63 ଦିବସେ କଣ୍ଠ, ଆର୍ 72 ଦିବସେ ହୃଦୟ ହୋଇଲା। ନଣନ୍ଦ ଲୋ, ସୁନା ବୁଝ ମନ ବଛଇଲା। ଛାତି ତକ୍ ଯାଇଛେ ନନି, ଇନୁ ଇଆଡ଼େ ତଲକେ ଅଛେ। ଆଗ 81 ଦିନରେ ନାଭିର ଜାତ, ଏ ମା, 81 ଦିନରେ ନାଭିର ଜାତ, ଆଗ 98 ଦିନେ ଗୁହ୍ୟର ସ୍ଥିତ। ଗୁହ୍ୟ ବେଲେ ଘରକେ କହେସନ୍। ତୁମର ବୁଝବାର ବି ଠିକ୍, ମୋର କହବାର ବି ଠିକ୍। ପିଣ୍ଡ ବ୍ରହ୍ମାଣ୍ଡ ଏକମତ। ଯେନ୍ଟା ଆମର ପିଣ୍ଡରେ ନେଇନ ନନି, ଯେତେ ରାମାୟଣ ଭାଗବତ ହରିବଂଶ ଖୁଜିଲେ ବି ପାଇ ନି ପାର। ଆମର ଶରୀରେ ଯାହା, ପୁରାଣ କିମ୍ବା ବ୍ରହ୍ମାଣ୍ଡରେ ବି ତାହା ନନି। ସରି ମତରେ କବି ମାନେ ପୁରାଣ ମାନକେ ପ୍ରମାଣ କରିଛନ୍। ଆମର ଇ ପେଟକେ ଗୁଟେ ଘର ବନେଇଛନ୍। ଆମର ଇ ଘରଟା 98 ଦିନେ ତିଆର ହେଇଥିଲା। ଆଗ 98 ଦିନେ ଗୁହ୍ୟର ସ୍ଥିତ, ଏ ମା, 120 ଦିନେ ହୋଇଲା ହସ୍ତ, ଆଗ 120 ଦିନେ ହୋଇଲା ହସ୍ତ, 205 ଦିନରେ ଗୋଡ଼, ଏ ମା, 205 ଦିନରେ ଗୋଡ଼, ଆଗ 209 ଦିନର ଅଙ୍ଗୁଠି। ନୁନୁ। ହଏ, ହଏ। ମାମୁ। ଓଏ! ନୁନୁ ବେଲେ କାଣା କେ କହେସନ୍ ଗୋ? ନୁନୁ ବୋଲେ ହେଟା ତାର ଘଏତାର ନାଁ ଯେ ନାଇଁ ଧରେ, ନଖ। ଓ ଆଙ୍ଗୁଠି ମାନେ ତ କହେଲ। ହଁ। ଇ ନଖ ମାନେ କେତେ ଦିନ ହେଇଥିଲା ବୋଲଛନ୍? ହଁ। ଆଗ 210 ଦିନରେ ନଖ। ଏ ମା, 210 ଦିନରେ ନଖ। କେନ୍ ପୁରାଣ ଅଛେ ଟିକେ କହେବ? କେନ୍ ପୁରାଣ ଅଛେ ଟିକେ କହେବ? ଅମୂଲ୍ୟ ରତ୍ନ ନିଧିର ଅଛି ସ୍ଥିତ। ହଏ, ହଏ। ଫେର ବି ଅଛଇ ବିରାଟ ଗୀତରେ। ହଏ, ହଏ। ନଣନ୍ଦ ଲୋ, ମୁଇଁ ତ 7 ମାସେ କନି ଶେଷ। ବୋଲ, ଏଙ୍ଗର ମୁସ୍କେ ମାନେ ପୂର୍ଣ୍ଣ ବୋଲାନ୍ ଦେଖବାର। ମେଣ୍ଡଲ ସ୍ୱରୂପରେ 20 ଗୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି ବୋଲାନ୍ ଦେଖବାର। ତାଙ୍କୁ ସେଇ ମାଧ୍ୟମ ଆପେ ଖୁସିରେ ଥାନ୍ତୁ ବୋଲାନ୍ ଦେଖବାର। ବୋଲ ପ୍ରେମ ସେ ଦେଖବାର। ଇହାଦେ ହେଲା ନନି। ଆଉ ଗୁଟେ କଥା ରହିଗଲା ଯେ, ଜନ୍ମ ଦିନେ ଗଲେ କର୍ମ କାହିଁ ଗଲା? ଏ ମା, ଯେନ୍ ଦିନ ତ ଜନ୍ମ ହେଇଛେ, ସେ ଦିନ କରମ କପାଲ ବୋଲି ହେଇଛେ ନନି। ହଁ। ଆଉ ହେ କପାଲ ଗୁଟେ କାଣା ଅଲଗା ଦିନ ହେଇଥିଲା କାଁ? ନାଇଁ, ନାଇଁ, ନାଇଁ। ପୁଅର ଜନ୍ମ ଆର୍ ଝିଅ ଯେ କର୍ମ ଟିକେ କହେବ। ପୁଅ ମାନଙ୍କର ଜନ୍ମ। ହଁ। ଆଉ ଝିଅ ମାନଙ୍କର କର୍ମ। ହଏ, ହଏ। ବୋଇଲେ ମୋର ରାଧାର ସ୍ତ୍ରୀ କର୍ମଟା କହେଲେ ଘରକେ ଯିମା। ହଁ, ହଁ। ଆଗ 12 ବର୍ଷ ପିତା ଘରେ ରହିଲି। ହଏ, ହଏ। ଏ ମା, 12 ବର୍ଷ ପିତା ଘରେ ରହିଲି। ହଁ, ହଁ। ମାଘ ମାସରେ ଅବତୀ ହେନି। ଆଗ ମାଘ ମାସରେ ଅବତୀ ହେନି। ହଏ, ହଏ। ମୂଳା ନକ୍ଷତ୍ର ଦିନ ଗୁରୁବାର। କେନ୍ ମୂଳା ବାରି ହେଇଥିଲ? ଏ ନନି, ମୁଇଁ କା ମାଲାନି ଟୁକେଲ ଯେ ମୂଲା ବାରକେ ଯାଇଥିଲି ଯେ ମୂଲା ବାରି ହେତି? କେନ୍ ସେ ବେତରା? ମୂଲା ବାରି ନି କହେବାର ନନି। ହଁ, ହଁ। ମୋର ମା ବୁଆ ଘରେ ମତେ 12 ବଛର ହଉଥିଲା। ହଁ। ମାଘ ମାସ ଲାଗିଥିଲା। ହଁ। ମୂଳା ନକ୍ଷତ୍ର ହେଇଥିଲା। ହଁ। ଦିନଟା ଗୁରୁବାର ହେଇଥିଲା, ସେ ଗୁରୁବାର ଦିନ ପହେଲା ମୋର ସ୍ତ୍ରୀ କର୍ମଟା ମୁଇଁ ହେଇଥିଲି। ହେଥିର୍ ଲାଗି ଅଲଖମେଣ୍ଡା ବଲସନ୍। ହାଁ? ଯେନ୍ ନାରୀ ମାନେ ଗୁରୁବାର ଦିନ ହେସନ୍ ନିକେ, ସେମାନେ ଅଲଖମେଣ୍ଡା ବଲସନ୍। ଯେ କୌଣସି ମା ଭଉଣୀ ମାନେ ଯଦି ଗୁରୁବାର ଦିନ ପ୍ରଥମ ଋତୁସ୍ରାବ ହେଇଥିବେ, ହଏ, ହଏ। ତାଙ୍କୁ ଅଲକ୍ଷଣ ବୋଲି କହେସନ୍। ହଏ, ହଏ। ତମେ କେନ୍ ଦିନ ହେଇଥିଲ? ହଏ। ମୁଇଁ ଶନିବାର ଦିନ ହେଇଥିଲି। ସେଦିନ ଉଆଁସ ପଡ଼ିଥିଲା। ସେଦିନ ଜନ୍ମ କର୍ମ ହେଇନି। ଆର୍ ମୁଇଁ ଚାଲିଥିଲି ମାମୁଁ, ମୋର ପାଦ ନିକେ। ମାମୁଁ, ମୁଇଁ ପରେ ଗୁରୁବାର ଦିନ କର୍ମ ହେଇନି ଯେ ମୁଇଁ ହେନି ଅଲକ୍ଷ୍ମୀ। ହଁ। ଆଉ ଆମର ନନି ଶନିବାର ଦିନ ହେଇଥିଲା, ଉଆଁସ ହେଇଥିଲା, ଜନ୍ମ କର୍ମ ଦୁହିଟା ହେଇଛନ୍ ଯେ, ହଁ। ଲକ୍ଷ୍ମୀବନ୍ତୀ ଯେନ୍ ଆଡ଼େ ଚାଲିଗଲେ ପରେ ତାକର ପାଁ ଚିହ୍ନାନ ପଦମ ଫୁଲ ଫୁଟୁଛେ। ହଁ, ଫୁଟୁଥିଲା। ଯେନ୍ ଆଡ଼େ ଚାଲିଗଲେ ତାକର ପାଁ ଚିହ୍ନାନ ପଦମ ଫୁଲ ଫୁଟୁଛେ ମାମୁଁ। ହେଲା, ପଦମ ଫୁଲ ଫୁଟୁଥିଲା। ପଦମ ଫୁଲ ନି ଫୁଟବାର ତ କାଁ ହଉଥିଲା? ତମର ନନି ରେଡି ଫାଟିଥିଲା, ବାଲକୁଦା କେ ଚିହ୍ନା ପଡୁଥିଲା ହେଟା। ଓ ରେଡି ଫାଟିଛେ ଯେ। ହଁ। ଲାସ୍ତିଆ ଲତା ଲାସ୍ତିଲେ କାଏଁ କହେ ତୁ କଥା କିରେ ଛତା ଦଲି ଗୁଡ଼ି, ଆର୍ ଇ ଗାଁକେ ଦେଖେଇଛୁ ମୁଇଁ ଧାଙ୍ଗରି ବୋଲି। ମୁଇଁ ପରେ ଗୁରୁବାର ଦିନ କର୍ମ ହେନି ଯେ ମୁଇଁ ହେନି ଅଲକ୍ଷ୍ମୀ। ହଁ। ଏ ମା, ଗୁରୁବାର ଯେଉଁ ନାରୀ ହେଲେ ରଜବତୀ, ହେଲେ ରଜବତୀ ମାମୁଁ, ହେଲେ ରଜବତୀ। ଆଗୋ ଲକ୍ଷ୍ମୀବନ୍ତୀ ନାରୀ ବୋଲି ସମସ୍ତେ କହନ୍ତି, ସମସ୍ତେ କହନ୍ତି ମାମୁଁ, ସମସ୍ତେ କହନ୍ତି। ସଭା ବିନୋଦ ବୋଲି ଗୁଟେ ପୁରାଣ ଅଛେ ମାମୁଁ। ହଁ, ହଁ। ସଭା ବିନୋଦରେ କବି ମତ୍ସ୍ୟ ଦାସ ପ୍ରମାଣ କରିଛନ୍। କାଁ ବୋଲିକିରି? ଯେ ଗୁରୁବାର ଦିନ ଯେ କୌଣସି ମା ମାନେ ଯଦି ପ୍ରଥମ ଋତୁସ୍ରାବ ହେଇଥିବେ, ହଁ, ହଁ। ତାଙ୍କୁ ଲକ୍ଷ୍ମୀବନ୍ତୀ ବୋଲି ପ୍ରମାଣ କରିଛନ୍। ହଁ। ଯଦି ଲକ୍ଷ୍ମୀବନ୍ତୀ ବୋଲି ପ୍ରମାଣ କରିଛନ୍। ଆର୍ ମୋର ଏନ୍ତା ଟୁକେଲ କାଁ ବଲସନ୍? ତମର ଏନ୍ତା ଶନିବାର ଦିନ ହେଇଥିଲେ, ଉଆଁସ ହେଇଥିଲେ। ହଏ, ହଏ। ମୁଇଁ ତ ଗୁରୁବାର ଦିନ କର୍ମ ହେନି ଯେ ମୁଇଁ ଗୁଟେ ଗୁଣର ଲକ୍ଷ୍ମୀବନ୍ତୀ। ହଁ। କିନ୍ତୁ ତମେ ମୋର ନୂଆ ହେନ୍ତା କେ? ଯେହେତୁ ଶନିବାର ଦିନ ହେଇଥିଲା ନା, ଉଆଁସ ହେଇଥିଲା, ବୋଇଲେ ମୋର ନୂଆ ରସକା ଦୁଇ ଗୁଣ ଲକ୍ଷ୍ମୀବନ୍ତୀ ନି ହେବେ। ଏ ମା, ଶନିବାରେ ଯେଉଁ ନାରୀ ହେଲେ ରଜବତୀ, ହେଲେ ରଜବତୀ ମାମୁଁ, ହେଲେ ରଜବତୀ। ମାମୁଁ ଗୋ, ଏନ୍ତା ମାଇକିନା ମାନଙ୍କର ପାଖକେ ବି ନାଇଁ ଯିବ ମାମୁଁ। କାଁ ହେଲା ଯେ? ଯଦି ଏନ୍ତା ମାଇକିନାମାନଙ୍କର ପନ୍ତ ବା ପବନ ହାୱା ପାଏବା, ହଁ, ହଁ। କୋଟି କୋଟି ଶହ ଶହ ପାପ ଲାଗବା ମାମୁ। ଯଦି ଶନିବାର ଦିନ ହେଇଥିବା, ହଁ। ଉଆଁସ ହେଇଥିବା, ହଏ। ଜନ୍ମ କର୍ମ ହେଲେ କାଁ ହେସି ଜାଣିଛ? କାଁ ହେସି? ଆଗୋ ବଞ୍ଝାବନ୍ତୀ ନାରୀ ବୋଲି ସମସ୍ତେ କହନ୍ତି, ସମସ୍ତେ କହନ୍ତି ମାମୁ, ସମସ୍ତେ କହନ୍ତି। ଆଗୋ ଅଳପ ଦିନରେ ତାର ମରଇ ଯେ ପତି, ମରଇ ଯେ ପତି ମାମୁ, ମରଇ ଯେ ପତି। ମାମୁ, କୌଣସି ମା ମାନେ ଆଜ୍ଞା ମାନେ ଖରାପ ନାଇଁ ଭାବବେ। ରାଧା ବାହାରୁ ବୁଝଉଥିଲା, ଶନିବାର ଦିନ ହେଇଥିଲେ, ଉଆଁସ ହେଇଥିଲେ, ଜନ୍ମ କର୍ମ ହେଲେ ପରେ ବାଞ୍ଝେ ନେସନ୍ ଘଇତା ମରସି ବୋଲି କହୁଥିଲା ବୋଲି ନାଇଁ କହେବେ। ଶନିବାର ଦିନ ଖରାପ ଦିନ ନାଇଁ ସେ ନନି। ମୁଇଁ ଏବେ କହୁଥିଲି ଖରାପ ଦିନ ବୋଲି, ମୁଇଁ ପ୍ରମାଣ କରିଦେମି ଯେ ଭଲ ଦିନ ବୋଲିକରି। ଯେନ୍ ସାତଟା ବାର ଅଛେ, ସାତି ବାର ଭଲ ବାର ଏବଂ ସାତି ବାର ଖରାପ ବାର। ଯଦି ତମର କର୍ମ ଠିକ ନାଇଁ ନ, ସୋମବାର ଦିନ ଶିବ ମନ୍ଦିରକେ ବି ଯାଉଥିବ, ବାଟେ ଝୁଣ୍ଟେ ପଡଲେ ମରିଯିବ। ମୁଇଁ କେନ୍ତା ସୋମବାର ଦିନ ଶିବ ମନ୍ଦିରକେ ଯାଉଥିଲି, ବାଟେ ଝୁଣ୍ଟେ ପଡନି ମରିଗନି ବୋଇଲେ ହେବା? ଶିବ ମନ୍ଦିର ଦୋଷ ଦେଲେ ହେବା କି ସୋମବାର ଦିନ ନିନ୍ଦା ଦେଲେ ହେବା? ତମେ ଯେତେବେଲେ ଜନ୍ମ କର୍ମ ହେଲ, ଶନିବାର ଦିନ ହେଇଥିଲା, ଉଆଁସ ହେଇଥିଲା, ବୈଧୃତ ଏବଂ ବୈଯୋଗ ଲାଗିଥିଲା। ମହେଶ୍ୱର ଦାସ ପ୍ରମାଣ କରିଛନ୍, ବୈଧୃତ ଏବଂ ବୈଯୋଗ ଲାଗିଥିଲା। ତେଣୁକରି ମାଞ୍ଝାନ ବୋଲି ପ୍ରମାଣ କରିଛନ୍। ଫେର୍ ବି ପ୍ରମାଣ କରିଛନ୍ ଯେ ଅଳପ ଦିନରେ ମରଇ ଯେ ପତି ବୋଲି। ଯଦି ଅଧା ଦିନେ ତମର ଘଇତା ନି ମରିଛି, ରାଣୀ ବାଣୀ ନି ହେଇଛି ତ, ବୋଇଲେ ଇ ତିଲେଇ ମାଲ ଗାଁଟା ପରିଛା ମୋର। ମା ଗୋ, ମୁଇଁ କାଁ କରିବି ଘଇତା? ଏ ମା ଗୋ। କାଁ କରବେ ଘଇତା, ତାକର ଦିଅର ମାନେ ଅଛନ୍। ଆଗୋ ସୁରଭି ଗା ବର ମଳ ମୂତ୍ର ଆଣିନ। ସୁରଭି ଗାଇ ବେଲେ? ଯଦି କର୍ମ ହେଇଥିବ ବୁହେନ, ହଁ, ହଁ। ଗୋ ଖର୍ଚ୍ଚ ଏବଂ ଗୋମୂତ୍ର ନେଇକରି ଅଙ୍ଗେ ସାତ ଥର ନାଇଁ ଲଗାବାର ତକ୍ ଅଙ୍ଗ କେତେବେଳେ ବି ଶୁଦ୍ଧ ନାଇଁ ହୁଏ ନନି। ହଁ। ଆଗୋ ସୁରଭି ଗା ବର ମଳ ମୂତ୍ର ଆଣିନ, ସାତ ଥର ଅଙ୍ଗେ କଲି ଲେପନ। ହଁ। ମନରେ ପରିତ୍ରାଣ ଲାଗେ ଯେବେ ପଦ୍ମ ବହୁଲ ଫାଡ଼ି ଦିଅ ତେବେ। 253 ପୃଷ୍ଠା ଫାଡ଼ିବ ତହିଁରେ ଭାବ ଅର୍ଥ ପଦ ପାଇବ। ହେ ଜଗବନ୍ଧୁର ରଚନ, 7 ଦିନ ସାତ ବାର ବସିକରି ଏ ପଦ କଲେ ରଞ୍ଚନ ନଣନ୍ଦ, ହେ ଚନ୍ଦନ ମାଟି ତାଙ୍କର ଗ୍ରାମ।